ଥଣ୍ଡା ମାସ୍ ଢୁକଲା କି ଲୋକ୍ ବାହାରିସନ୍ ପିକନିକ୍। ତ ଆମେ ଯାଉଥିଲୁ ଜମାଦାରପାଲି ରାଇଟ୍ ଡାଇକ୍। ରାଇଟ୍ ଡାଇକ୍ ଗଲା ବାଟେ ବାଟେ ଛକେ ଛକେ ଗୁଟେ ଗୁପଚୁପ୍ ଠେଲା ଦେଖବାକେ ପାଇଲୁ। ଇ ଗୁପଚୁପ୍ ଏତ୍କି ଟେଷ୍ଟି ଥିଲା ଯେ ଆପଣ ମୋର୍ ମାର ରିଆକ୍ସନ୍ ଆଉ ମୋର୍ ରିଆକ୍ସନ୍ ଦେଖିକରି ଜାନି ହିଁ ପାରବେ। ବହୁତଟେ ଜାଗା ଖୁଜଲା ପରେ ଆମେ ଗୁଟେ ଜାଗା ଏନ୍ତା ଖେତ୍ ମଝିଥି ପାଇଲୁ, ଯେ ହେନୁ ପଟି ପାରି ଦେଇକିରି, ଚାଦର ପାରି ଦେଇକିରି ଖାନା ପିନା ସବୁ ବାଢ଼ି ଲାଗଲୁ। ଆମେ ଘରୁ ଏକା ବନେଇକରି ଆନିଥିଲୁ ଚିକେନ ବିରିୟାନୀ ଆଉ ରାଇତା ମୁଇଁ ଇନ ହିଁ ବନାଲି। ଏନ୍ତା କପ୍ ମାନେ ଖୁଲ୍ଲା ବେଲେ କାହାର ଜୀବନ ବାହାରି ଯାଏସି, ଯେନ୍ତା ଇହାଦେ ମୋର୍ ଅବସ୍ଥା ହେଲା। ମୋର୍ ଦ୍ୱାରା ଇଟା କେଭେ ବି ଠିକ୍ ସେ ନାଇଁ ଖୁଲେ। କାହାର କାହାର ସାଙ୍ଗେ ଏନ୍ତା ହେସି, ମତେ କମେଣ୍ଟ ସେକ୍ସନରେ ବତାବେ। ବିନା କୃତିକାର ଡ୍ୟାନ୍ସରେ ପିକନିକ୍ ଅଧୁରା ଏ। ନଚା ଡେଗାଥି କେତେବେଲେ ଖାଇବାର ଟାଇମ୍ ହେଇଗଲା ଯେ ଜନା ବି ନାଇଁ ପଡ଼ଲା। ତ କଲେ କଲେ କରି ମୋର୍ ମା ବାଢ଼ି ବସଲେ ତାଙ୍କର୍ ବନାଲା ବିରିୟାନୀ, ଆର୍ ମୁଇଁ ବାଢ଼ି ବସଲି ମୋର୍ ବନାଲା ରାଇତା। ଭଗବାନ ଜାନେ ମୋର୍ ବର୍ କେନ୍ ଆଡ଼େ ଦେଖୁଛନ୍, ମୁଇଁ ତ ବସିଥିଲି ତାକର୍ ସାମନେ। କୃତିକା ଟିକେ ଖେଲି ଖୁଲା ସାରଲା ପରେ ଆମେ ବାହାରି ଗଲୁ ଡାଇକ୍ ବୁଲି ଯିବାର ଲାଗି। ତ ଡାଇକ୍ ବୁଲି ଗଲା ଭିତରେ ଆମେ ହେନୁ କିଛିଟା ଭିଡିଓସ୍ ଆଉ ଫଟୋସ୍ କ୍ଲିକ୍ କଲୁ। ଆଉ ତାର୍ ପରେ ଆମେ ସବେ ବାହାରି ଗଲୁ ଚାଉଁରପୁରକେ ଚାହା ପିଇ। ଆମେ ହଉଛୁଁ ଦେଶୀ ଲୋକ୍, ଆଉ ଚାହା ଟିକେ ନାଇଁ ପିଇଲେ ଆମର୍ ନାଇଁ ଚଲେ। ଟାଇମ୍ ହେଇଥିଲାନ 5:30, ଆଉ ଜୋର୍ ଥଣ୍ଡା ପଡ଼ି ବସିଥିଲାନ। ତ ଥଣ୍ଡାକେ ମାରବାର୍ ଲାଗି ହେଲେ ଗରମ ଗରମ ଚାହା ଆର୍ କଫି ନିହାତି ଦରକାର। ତ ଏନ୍ତା କଣ୍ଟେଣ୍ଟସ୍ ମାନେ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ।